ଜୟ କୋଶଲ। ମୁଇଁ ଫେର୍ ପଲେଇ ଆଇଲି ଗୁଟେ ଭିଡିଓ ନେଇକରି ଆପଣମାନଙ୍କର ଲାଗି। ଆଉ ଇଟା ଖାସ୍ କରି ମୋର୍ କୋଶଲବାସୀଙ୍କର ମା, ମାଉସୀ, ବୋହୂ ମାନଙ୍କର ଲାଗି ହେଲା। ପୁରା ଲାଷ୍ଟ ତକ୍ ଶୁନବ। ପାଣ୍ଡେ କିଆନ୍ ଆପଣମାନେ ଜାନିଛନ୍ କେଁ? ପହଲା କ୍ୱେଶ୍ଚନ୍ ହେଲା। ପାଣ୍ଡେ କିଆନ୍ ଆପଣମାନେ ଜାନିଛନ୍ କେଁ? ଯେତ୍କି ବେଲା ପାଣ୍ଡେ ଆଜ୍ଞା ବସ୍ ପଠେଇଦେଲେ ଆପଣମାନକୁ, ସମ୍ବଲପୁରୀ ଶାଢ଼ୀ ମାନେ ପିନ୍ଧି ପିନ୍ଧି ମୋର୍ ମାଉସୀ, ମା, ବହେନ୍ ମାନେ ବାହାରି ଗଲ ଯେ ବୁଆ, ବୁଆ, ବୁଆ ନା କହନ। ପାଣ୍ଡେ କିଆ ବୋଲେ ତମେ ନା ଜାନି। ଇହାଚିନି ଯେତ୍କି ବେଲେ ଆମର୍ ପଶ୍ଚିମ ଓଡ଼ିଶାର ବିକାଶ ଲାଗି, ବେକାରୀ ସମସ୍ୟା ଲାଗି, ମଦ ପିଇକିରି ଆମର୍ ପଶ୍ଚିମ ଓଡ଼ିଶା ବର୍ବାଦ ହେଇଗଲାନ, ମଦ, ନିଶା, ଗଞ୍ଜେଇ ଲାଗି, ସେଥିର୍ ଲାଗି ଆମର୍ ଇନ ମିଲ୍, ଫ୍ୟାକ୍ଟ୍ରି, ଅଫିସ ସବୁ ଥାଇକିରି ଆମର୍ ସମ୍ବଲପୁରିଆ ପିଲାକୁ ଚାକିରି ନା ଦେବାର୍ ସେଥିର୍ ଲାଗି। ଇନ ଆମର୍ ବେଦାନ୍ତ, ଭୂଷଣ ସବୁ ଅଛେ, ଲେକିନ୍ ଆମର୍ ପଢ଼ା ପିଲାମାନେ ଯାଇକିରି ବାହାରେ ଚାକିରି କରୁଛନ୍, ଆମର୍ ପଶ୍ଚିମ ଓଡ଼ିଶାରେ ଚାକିରି ନା ମିଲବାର୍। ସବୁ ଭାଇମାନେ ମୋର୍ ଯାଉଛନ୍ ତାମିଲନାଡୁ ଖଟି, ମେହନତ କରି। ତମେ ଘରେ ବସିଛ, ଆଉ କେନ୍ ନବୀନ ସରକାର, ପାଣ୍ଡୁ ସରକାର ଆସିଲେ ନା, ସମ୍ବଲପୁରୀ ଶାଢ଼ୀ ପିନ୍ଧିକିରି ଚିକେନ ଭାତ ଖାବାର୍ ଲାଗି ପଲେଇ ଯାଉଛ ଯେ କି ନା କହନ? ହାଁ? ବରଗଡ଼ରେ 4-5 ମାସ ଆଗରୁ ଗୁଟେ 10 ବରଷର ଛୁଆକେ ରେପ୍ କରାହେଲା। ତାର ମା ବୁଆ ଧରିକିରି ରାତିର୍ 10 ବଜେ ଥାନାକେ ଯାଇଥିଲେ। ଲେକିନ୍ ପୁଲିସ ଆରେଷ୍ଟ ନା କରି ସେ ତାକେ। 5 ଦିନ ପରେ ଯେତ୍କି ବେଲେ ମୋର୍ ବଜରଙ୍ଗ ଦଳର ଭାଇମାନେ ଯାଇକିରି ଥାନା ଘେରାଉ କଲେ, ସେତ୍କି ବେଲେ ପୁଲିସ ଆରେଷ୍ଟ କରିଛି। ଆମେ ଯେତ୍କି ବେଲେ ମହାବନ୍ଦ ନୁ ବାହାରିଥିଲୁ, ମୋର୍ ସାଙ୍ଗେ ଗୁଟେ ମା ଥିଲେ, ତାହାକୁ ପୁଲିସ ଦୌଡ଼େଇଛି। ମୋର୍ ଭାଇମାନେ ଯେତ୍କି ବେଲେ ବାହାରିଥିଲେ କୋଶଲ ସଂଗ୍ରାମୀ ମାନେ ମହାବନ୍ଦ ଲାଗି, ସେ ଟାଇମ୍କେ ସବୁ ଡିଷ୍ଟ୍ରିକ୍ଟ ନୁ, ଝାରସୁଗୁଡ଼ା, ସମ୍ବଲପୁର, ବଲାଙ୍ଗୀର ନୁ ମୋର୍ ଭାଇମାନଙ୍କୁ ଉଠେଇ ନେଇଯାଇଛି। କାଁ କରି? ଆମେ ତ ମହାବନ୍ଦ ପବ୍ଲିକର ସପୋର୍ଟରେ, ଆମର୍ ପଶ୍ଚିମ ଓଡ଼ିଶାର ସପୋର୍ଟରେ କରିଥିଲୁ। ଆଉ ପଶ୍ଚିମ ଓଡ଼ିଶାବାସୀକୁ ମୋର ବହୁତ ବହୁତ ଧନ୍ୟବାଦ ଯେ ସେମାନେ ସବେ ଜେଲ୍ ନୁ ରହେଲା ପରେ ବି, ଆମର୍ ମହାବନ୍ଦ ଥିଲା 6ରୁ 6, ସକାଲର 6ରୁ ସନ୍ଧ୍ୟା 6, ଲେକିନ୍ ସେ ଟାଇମ୍ରେ ପ୍ରାୟ ମୋର୍ କୋଶଲ ଭାଇମାନେ ସବୁ ଥିଲେ ଥାନାରେ। ଫିର୍ ବି ଆପଣମାନେ ସେ ଜିନିଷକେ ମାନିଛନ୍, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ। ଲେକିନ୍ ଆମର୍ ପଶ୍ଚିମ ଓଡ଼ିଶା ସୁଧରାବାର୍ ଲାଗି ମୋର୍ ମା, ମାଉସୀ, ବୋହୂ ମାନଙ୍କୁ ବି ଆଗକେ ଆସବାର୍ ଲାଗି ପଡ଼ବା। ଯେନ୍ତା ପାଣ୍ଡେ ସାର୍ ଆସିଲେ, ଯେନ୍ତା ବାହାରି ଯାସନ୍, ସେ ତାକୁ ତ ଚିହ୍ନି ବି ନାଇଁ, ସେ ତ ତାମିଲ ଲୋକ୍ ଆନ୍, ସମ୍ବଲପୁରୀ ବି କହି ନା ଜାନୁଥିବେ। ତ ଆମର୍ ସବୁ ବିବେକ ବୁଦ୍ଧି କାହିଁ ଗଲା? ଆମର୍ ବୁଦ୍ଧିହୀନ କାମ ଲାଗି, ମୁରୁଖ ବୁଦ୍ଧି ଲାଗି ଆଜ୍ ଦୁସରା ଲୋକେ ଆସିକିରି ଆମର୍ ଇନ ଶାସନ କରୁଛନ୍ ଆର୍ ଆମର୍ ପଶ୍ଚିମ ଓଡ଼ିଶାକେ ଡେଭଲପ ହେବାର୍କେ ନା ଦେବାର୍। ତ ଆପଣମାନେ କାଣା ଚାହୁଁଛନ୍? ଠିକ୍ ଅଛେ, ଆମେ ଯେତ୍କି 2-4 ହଜାର କୋଶଲ ସଂଗ୍ରାମୀ ଅଛୁଁ, ଆଜ୍ ମରି ବି ଗଲୁ, କାଲ୍କେ କାଣା ହେବା? ତ ତମେ ମାନେ ଯେନ୍ତା ଟିକେ ଚିକେନ ଭାତ ଖାଇବାର୍ ଲାଗି ବାହାରି ଯାଉଛ ସକାଲୁ ସମ୍ବଲପୁରୀ ଶାଢ଼ୀ ପିନ୍ଧିକରି, କାଁ ହେଲା? ଆମର୍ ମା ମାଟି ଲାଗି ତମେ ବେଲେ ବାହାରି ନା ପାର? ହେଁ? ବିଚ୍ ରାସ୍ତାରେ ପୁଲିସ ଦୌଡ଼ଉଛେ, ତମେ ମାନେ ଘରେ ବସିକରି ଦେଖୁଛ, ତମକୁ ଟିକେ ସରମ ନା ଲାଗ୍ବା? ତମକୁ ମାନଙ୍କୁ ସରମ ନା ଲାଗବାର କଥା କି ଆମର ମହାବନ୍ଦ ଦିନ ଆମେ ଖାଲି ଯୁଡ଼େ ଲେଡିଜ ଥିଲୁ? ହେଁ? ଆର୍ ଧନ୍ୟ ସେ ମୋର୍ ଦାଦା ମାନଙ୍କୁ, ଯେନ୍ ମାନେ ପୁରା ମାଝି ମାନେ ପଲେଇ ଯାଉଛନ୍, ଘରେ ରାନ୍ଧୁଛ ଆର୍ ମାଝିକୁ ମିଟିଂ ପଠେଇ ଦଉଛ। ବୁଆ, ତମକୁ ସରକାର ସ୍କୁଟି ଦେଇଦେଲା, ଫୁକଟିଆ ଦେଲା, ଇନଷ୍ଟଲମେଣ୍ଟଟା ନା ଭର, ହେ ମୋର୍ ଦାଦା ମାନେ ଏକା ଭରବେ। ଯେତ୍କି ବେଲା ପାଣ୍ଡେ ସାର୍ ଆସୁଛନ୍ କି ନବୀନ ସାର୍ ଆସୁଛନ୍, ଯେ ବି ଆସୁଛନ୍, ଯେତ୍କି ବେଲା ଯାଉଛ ତମେ, କିଏ ପଦେ କହିଛ କି ମୋର୍ ପୁଅଟା ଜବ୍ ନା ପାଇବାର୍ କି ମୋର୍ ହଜବେଣ୍ଡଟା ମଦ ପିଉଛେ? କେନ୍ ପ୍ରୋବ୍ଲେମ କଥା କହିଛ? କେବେ ଆବାଜ ଉଠେଇଛ କି ମୋର୍ ଫ୍ୟାମିଲିକେ, ମୋର୍ ପିଲାମାନଙ୍କୁ, ମୋର୍ ହଜବେଣ୍ଡକେ ଗୁଟେ ଚାକିରି ମିଲୁ ବୋଲିକିରି? ନିଜର ସୁଖ ଦେଖୁଛ। କେନ୍ ଏସଏଚଜି ଗ୍ରୁପ ନୁ କେନ୍ 5 ଲାଖ ଟଙ୍କା ଆନି ହେଲେ କେବେ ଫ୍ରିଜ ଘିନବ, ଟିଭି ଘିନବ, ହେଁ? କେବେ ସୁଧରିବ ଆଉ ତୁମେ? କେବେ ସୁଧରିବ? ଯେତ୍କି ବେଲେ ଆମର ଇନ ପୁରା ସବୁ କିଛି ସରିଯିବା, ପଶ୍ଚିମ ଓଡ଼ିଶା ନ ପୁରା ଦୁସରା ବାହାରୁ ଆସିକରି ଲୋକ କବଜା କରବେ, ଆମର ଯେତ୍କି ବେଲେ ସବୁ ଜିନିଷ ଲୁଟି କରି ନେଇଯିବେ, ତମେ ହେତ୍କି ବେଲେ ସବେ ବାହାରିବ। ମୁଇଁ ଜେଲ ଘରେ ମତେ ଫରକ ନା ପଡ଼େ, ମୁଇଁ କାହାକୁ ଡରବାର ଲୋକ ନୁହେଁ। ମୁଇଁ ନବୀନ ସରକାରର 2 ଟଙ୍କିଆ ଚାଉଲ ବି ନା ଖାଏ, ରାସନ କାର୍ଡ ବି ନା କରି, ଆର୍ ମୋର୍ ଭୋଟ କାର୍ଡ ବି ଚିରି ଦେଲିନ। ଇଥର ତ ମୁଇଁ ଭୋଟ ଦେଇ ହିଁ ନା ଯାଏ, ହେଲା। ତ ଆପଣମାନେ ଯେତ୍କି ଦିନ ତ ଷ୍ଟ୍ରଙ୍ଗ ନା ହେବେ, ସେ ଦିନ ତକ୍ ଇ ସବୁ ଚାଲିଥିବା। ଯଦି ଖରାପ କହୁଛେଁ, ମତେ ମାଫ କରବେ, ଆର୍ ଯଦି ମୁଇଁ ଠିକରେ ଅଛେଁ, ମତେ ସପୋର୍ଟ କରବେ, ମୋର୍ କୋଶଲ ସଂଗ୍ରାମୀକେ ସପୋର୍ଟ କରବେ। କାଁ କରି ଇଟା ଆମର ପଶ୍ଚିମ ଓଡ଼ିଶାର ଲାଗି କରା ହଉଛେ। ଆମର ପଶ୍ଚିମ ଓଡ଼ିଶାରେ ବେକାରୀ, ମଦୁଆ, ତାରପରେ ଗଲା ଲୋକ ଭୁକେ ମରୁଛନ୍, ଚାଷୀ ମାନଙ୍କର ଲାଗି କିଛି ସୁବିଧା ନାଇନ। ମିଲ୍, ଫ୍ୟାକ୍ଟ୍ରି, ବେଦାନ୍ତ, ଭୂଷଣ, ସବୁ କିଛି ଅଛେ, ଗୁଟେ ବି ସମ୍ବଲପୁରିଆ କାମ କରୁଛନ୍ କେଁ ଜଣେ ମତେ ଦେଖିକରି କହେବେ? ସବୁ ବାହାରୁ ଆସିକରି କାମ କରୁଛନ୍। ଆମର ଇନ କାଁ ବେକାରୀ ଅଛନ୍ ବଲ୍? ଆମର ପିଲାମାନେ ପାଠ ନା ପଢି, ପଢିଛନ୍ କି ନା ପଢି? ଆମର ସମ୍ବଲପୁରିଆ କାଣା ସବୁ ମୁରୁଖ କାଁ? 20 ବରଷର ଶାସନ, 20 ବରଷର। ମୁଇଁ ଯେତ୍କି ଦିନ ପଢୁଥିଲି, ହେତ୍କି ବେଲୁ ଜାନିଛ ତମର ମୁଖ୍ୟମନ୍ତ୍ରୀ କିଏ, ନାଇଁ ଆମର ମୁଖ୍ୟମନ୍ତ୍ରୀ ନବୀନ ପଟରେ। ଜୁହାର ନବୀନ ବାବା, ଜୁହାର ତମକୁ। ବହୁତ ଉନ୍ନତି କରିଦେଲ, ସବ୍ ମଦୁଆ ଗଞ୍ଜା କରି କରି ପୁରା ଆମର ପଶ୍ଚିମ ଓଡ଼ିଶାକେ ବର୍ବାଦ କରି କରି ଛାଡ଼ିଦେଲ। ମୁଇଁ ଗୁଟେ ପବ୍ଲିକ ହେ, ସାଧାରଣ ନାରୀ ହେ, ମୋର ବି ଆବାଜ ଉଠାବା ଅଧିକାର ଅଛେ ମୋର ଦେଶ ଲାଗି। ମୋର ଦେଶ ଲାଗି ପୁରା ଇଣ୍ଡିଆ କଣ୍ଟ୍ରି ମୋର ହେ। ଆଉ ମୁଇଁ ବି ଗୁଟେ ସାଧାରଣ ନାରୀ ହିସାବେ ମୁଇଁ ଆବାଜ ଉଠେଇ ପାରମି, ମୋର ପଶ୍ଚିମ ଓଡ଼ିଶାର ଭଲ୍ ଲାଗି, ମୋର ଭାଇମାନଙ୍କର ଉନ୍ନତି ଲାଗି ମୁଇଁ ବି ଆବାଜ ଉଠେଇ ପାରମି। ହେତ୍କି ଅଧିକାର ମତେ ଗଭର୍ଣ୍ଣମେଣ୍ଟ ବି ଦେଇଛେ। 18 ବରଷ ହେଇଗଲା, ଯେନ୍ତା ଭୋଟର ଅଧିକାର ଅଛେ ଆମକୁ, ଆମର ସବୁ ପ୍ରୋବ୍ଲେମର କହବାର ବି ଆମର ଅଧିକାର ଅଛେ। ଆଜ୍ ମୋର କୋଶଲ ସଂଗ୍ରାମୀ ଭାଇ ଗୁଟେକେ ଉଠେଇ ନେଇଗଲେ, କାଏଁଥିର୍ ଲାଗି? କାଣା ଭୁଲ କଲେ ସେ? ଧର୍ମେନ୍ଦ୍ର ଆଜ୍ଞାଙ୍କର ଗୋଡ଼ ଧରଲେ ତ, କାଏଁଥିର୍ ଲାଗି ଗୋଡ଼ ଧରଲେ? ଆମର ପଶ୍ଚିମ ଓଡ଼ିଶାର ବିକାଶ କରୁନ୍ ଟିକେ ବୋଲିକରି। ହେ ଧର୍ମେନ୍ଦ୍ର ପ୍ରଧାନକେ, ମତେ ଆରେଷ୍ଟ କଲେ କରିଦେବେ, ମୁହେଁ ମୁହେଁ କହବାର ଲୋକ ହେ। ହେ ମୋର ପଶ୍ଚିମ ଓଡ଼ିଶାବାସୀ, ସବୁ ଓଡ଼ିଶାବାସୀ ଭୋଟ ଦେଇକରି ଜିତେଇଛନ୍, କାଏଁଥିର୍ ଲାଗି? ଆପଣଙ୍କର ଗୋଡ଼ ଧରଲେ ଆପଣ ଜେଲ ପଠାବେ ବୋଲିକରି? ଭୋଟ ଆସୁଛେ, ୱେଟ୍ କରୁନ୍, ଭୋଟ ଆସୁଛେ, ଆପଣଙ୍କର ବି ଟାଇମ୍ ଆସୁଛେ। ଆଉ ମୋର ତ ସବୁ ପଶ୍ଚିମ ଓଡ଼ିଶାବାସୀକୁ ମୁଁ କହିଦେମି, ଭୋଟ କାର୍ଡ ମାନେ ଚିରି ଚିରି ଫିକି ଦିଅ, ଯାହା ହେବା ଦେଖାଯିବା। हम लड़ेंगे, मरेंगे, कोसल करेंगे। जय कोसल, जय माँ समलेई। ଇନକଲାବ ଜିନ୍ଦାବାଦ।